Good morning friends, welcome to my new vlogs. ଇ ସକାଲୁ ସକାଲୁ ଦେଖ, ବୁଲି ଆସ୍ଲାନ ମୋର୍ ଦିଅରର ପୁଅ, ତାର୍ ନାଁ ହେଲା ସୋହମ। ଆମର୍ ଉପର ଫାର୍ଷ୍ଟ ଫ୍ଲୋର୍ଟା କନଷ୍ଟ୍ରକ୍ସନ୍ ଚାଲିଛେ, ତ ଇଆଡ଼ୁ ସିଆଡ଼ୁ ସବୁ ସାମାନ ବି ପଡ଼ିଛେ। ଇଟା ସକାଲୁ ସକାଲୁ ମୁଇଁ ବ୍ଲଗ୍ ବନଉଛେଁ ତାର୍ ସାଙ୍ଗେ। ସେ ବହୁତ ଖୁସି ହେସି, ବଡ଼ ମା ବ୍ଲଗ୍ ବନାମା କହେସି। ତ ମୁଇଁ ତାକେ କହେଲି, "ବାବୁ, କାଣା ଖାଇକି ଆସିଛୁ?" ତ ସେ କହେଲା, "ଚକେଲ୍ ପିଠା ବଡ଼ ମା।" ତ ମୁଇଁ କହେଲି, "ସତୁ ପିଇବୁ?" ହଁ କହେଲା। କାଇଁ ତାର୍ ବଡ଼ ବାପା ଲାଗି ବନେଇଥିଲି, ସେ ଖାଇବା ପିଇକି ଡ୍ୟୁଟି ଗଲେ। ତ ଚଟନି ଫଟନି ପକେଇକି ସେଥିରେ ଧନିଆ ପତର, ଅଦା, ଲେସୁନ, ଲଙ୍କା ଟିକେ ଚଟନି ଆଉ କଲା ଲୁଣ ଆଉ ଟିକେ ଚିନି ପକେଇ ଦେଇଛେଁ। ତାକେ ଟେଷ୍ଟ କରବାର୍ ଲାଗି କହେଲି, କହେଲା, "ଭଲ୍ ଲାଗୁଛେ ବଡ଼ ମା, ପିଇମି।" ତ ତାକେ ଦେଲି, ସେ ସତୁ ପିଇଲା। ଆଉ ସତେ ମୁଇଁ ବି ପିଇଥିଲି ଯେ ବହୁତ ଟେଷ୍ଟ ଲାଗୁଛେ ସେଟା। ଆଉ ଆପଣମାନେ ବି ଚାହିଁବେ ବେଲେ ସକାଲୁ ସକାଲୁ ଅଏଲିଟା ନାଇଁ ଖାଇକରି, ସବୁଦିନ ପିଲାମାନଙ୍କୁ ଅଏଲି ଜିନିଷ୍ ନାଇଁ ଦଉଁ କି ସେମ୍ ସେମ୍ ବ୍ରେକଫାଷ୍ଟ ନାଇଁ ଦେଇକରି ମଝି ମଝିରେ ଦିନେ ଦିନେ ଲାଲ୍ ଚନା ଫ୍ରାଏ କଲା ସତୁ ଦେଲେ ବି ଭଲ୍ ଏ। ଆମର୍ ଘରେ ଆମେ ସତୁ ବି ମଝି ମଝିରେ ପିଇସୁଁ, ଜୁସ୍ ବି, ତାପରେ କୁକିଂ ଫୁଡ଼୍ ବି ହେସି। ତ ଏଟା ଚକେଲ୍ ବନଉଛେଁ ମୋର୍ ଶାଶୁ ଲାଗି। ମା'କେ ଟିକେ ସକାଲୁ ସକାଲୁ ଗରମ ଗରମ ଚକେଲ୍ ଭଲ୍ ଲାଗ୍ସି ତାକୁ, ତ ପ୍ରାୟ ମୁଇଁ ତାକର୍ ଲାଗି ସଫ୍ଟ ସଫ୍ଟ ଚକେଲ୍ ବନେଇ ଦେସି। ସବୁ ଖାଏସନ୍, ହେନ୍ତା କିଛି ନାଇଁ। କେନ୍ ଦିନ ରୁଟି, କେନ୍ ଦିନ ଚକେଲ୍, କେନ୍ ଦିନ ଯେନ୍ ଦିନ ଯାହା ହେଲା ସବୁ ଖାଏସନ୍। ତାକୁ ଖାନା ପିନା ଦେଇ ସାରିଲା ପରେ